ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆମର ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆଜି ହଉଛି 14th ଫେବୃଆରୀ, ସରସ୍ୱତୀ ପୂଜା ଆଉ ଭ୍ୟାଲେଣ୍ଟାଇନ୍ସ ଡେ ବି ହେ ଆଉ ବ୍ଲାକ୍ ଡେ ବି ହେ। ଇହାଦେ ବାବୁ ଉଠଲା, ଇଟା ପାନି ପିଉଛେ, ଉଷୁମ ପାନି। ଆଉ ଆଜି ବାବୁକେ ଖଡ଼ି ଚିଆମୁ ଆମେ। ତ ଇହାଦେ ମୁଇଁ ଗାଧି ଗୁଧାକେ ତ ସାରିଲିନ, ବଟ୍ ଦିଶବାର୍ ନି, ଜଲ୍ଦି ଜଲ୍ଦି ଗାଧି ପକାଲି। ମାନେ ଯାଇଛନ୍ ଅଫିସ୍, 11, 11:30 ଆଡ଼େ ଆସବେ। ତ ମୁଇଁ ଆଉ ବାବୁ ରେଡ଼ି ହେଇଥିମୁ, ଯିମୁ ସ୍କୁଲ ଗୁଟେ ଇନ ଅଛେ, ଶିଶୁ ମନ୍ଦିର ସ୍କୁଲ। ତ ସେନେ ବାବୁକେ ଆଜି ଖଡ଼ି ଚିଏଇ ଦେମୁ। ଆଉ ଆଜି ସକାଲୁ ଉଠଲି କି ମୋର୍ ପୁରା ହେଡ଼େକ୍ ହଉଛେ, କମୁନି, ପୁରା ସବୁ ହେଡ଼େକ୍ ହଉଛେ। ଗ୍ୟାସ୍ ହେଇଥିବା ସାୟଦ୍। ବାବୁ ଗାଧିକେ ରେଡ଼ି ହେଇଗଲାନ, ଇହାଦେ ଆମେ ଖାଇଦେମୁ ଟିକେ, ସେନୁ ଯିମୁ। ଆଉ ଇଟା କାଲି ତାର୍ ବାପା ଆନିକି ଆସିଥିଲେ ସ୍ଲେଟ୍ ଆଉ ଚକ୍। ମା ବେଟା, ପାଠ ଯିବୁ। ଇଟା ଉଲେଇକି ନି ବନେ ବେଟା, ଇଟା ହାତ ଆନ୍, ହାତ ଆନ୍। ଇଟା ଉଲା କହେସି ଯେ ମୁଇଁ କେନ୍ତା ଉଲାସି କହ ତ? ହଁ, ଯା। ବାଏ ବାଏ। କବାଟ ଖୁଲମା। ମରିଯିବା ଦେଖ। ହେନେ ନି ଦେଖ। ଆଚ୍ଛା। ଫୁଲେଇ ଗଲା। ଫୁଲା ଛୁଆ। ଫୁଲେଇ ଗଲୁ? କାହିଁ ଯାଉଛୁ ବାବୁ? ସ୍କୁଲ। ବିଟୁ, କାହିଁ ଯାଉଛୁ? ସମ୍ବଲପୁର ଯେ କେନେ ପାଠ ପଢି ଯାଉଛୁ କେନ୍ତି? ସ୍କୁଲ। ସ୍କୁଲ କହିଦେ। ପାଠ। ଆରେ କାଁ କରୁଛୁ ଏଇଟା? କେନ୍ କବାଟ ଲାଗିଲା? ହସି ଦିଅ ଟିକେ। ହଁ। କାହିଁ ଯାଉଛ? ଗୁଡ୍। ଆଉ ଆମେ ସରସ୍ୱତୀ ଶିଶୁ ମନ୍ଦିରକେ ଯାଉଛୁଁ, ସୋନପୁର ରାସ୍ତାରେ ଯେନ୍ ଅଛେ ହେନ। ଆଉ ଏଇଟା ପୂଜା ସରଲାନ ଲେଖେ ଲାଗୁଛେ, ଛୁଆମାନେ ବି ଯାଉଛନ୍, ବହୁତ ଭିଡ଼ ଅଛେ ରାସ୍ତା। 12 ବଜଲାନ, ଭଲେ ପୂଜା ସରଲାନ ହେଲେ ଜଲ୍ଦି ସେ ଖଡ଼ି ଛୁଏଇ ହେମା, ନହେଲେ ତ ଟାକି ଲାଗିଥିତା। ଏମାନେ ବି ଆମକେ ଘରେ ଛାଡ଼ିକି ଫିର୍ ଅଫିସ୍ ଯିବେ। ଏଥର 2-3 ଦିନଟା ବହୁତ କାମ ଅଛେ ତ ଲେଟ୍ ବି ଆସୁଛନ୍ ଘରକେ, ରାତି ବି 10 ବଜି ଯାଉଛେ। ଆଧେ ଘଣ୍ଟେ। ହଉ, ଚଲ, ଚଲ, ଚଲ। ଆଜ ଚିଅଉଛନ୍ କାଜି। ଏନ୍ତି, ହଁ, ଏନ୍ତି ଠିଆ ହଉଛେ, ଏନ୍ତି। ଠିକ୍ ଭାବରେ ନେବାର ବ୍ୟବସ୍ଥା କରିବେ। ଯିଏ ନେଉଛନ୍ତି ତେଣୁକରି ନେବେ। ଦଶମ ଶ୍ରେଣୀର ସମସ୍ତ ଭାଇ ଭଉଣୀ ତୁରନ୍ତ ପଳେଇଲାଣି। ଏ ଜ୍ୟୋତିର୍ମୟ, ଡାକ ସମସ୍ତଙ୍କୁ, ଶୀଘ୍ର ଆସ। ହଉ, ବସ୍, ଏନେ ବସ୍, ବସ୍। ଶୀଘ୍ର ଆସ। ସମସ୍ତ ଭାଇ ଭଉଣୀଙ୍କୁ ଡାକୁଛ, ଗୁରୁମାମାନଙ୍କୁ ଡାକୁଛ। ଲେଖ, ଲେଖ। ଆଜି ଦିନଟା ସମସ୍ତେ ଇଆଡ଼େ ଦେଖ। ଘରେ ବିଶ୍ରାମ କରିବା, କାଲିଠାରୁ ଫେର ବିଦ୍ୟା ଆରମ୍ଭ କରିବା। ସତ୍ୟମ, କାହିଁ ଯାଉଛ? ଡାକି ଆଣ ଶୀଘ୍ର। ଗଛଟି, ପତ୍ରଟିଏ ହଉ, ଫୁଲଟିଏ ହଉ, ଫଳଟିଏ ହଉ, ଯାହା ବି ପ୍ରସାଦ ମିଳେ, ଭଗବାନଙ୍କର ପ୍ରସାଦ ଭାବିକିରି ସମସ୍ତେ ଖାଇବା। ଆଉ ଇହାଦେ ଆମେ ପ୍ରସାଦ ଆନବାର୍ ଲାଗି ଯାଉଛୁଁ। ଆସ, ପ୍ରସାଦ ନେମା। ଆସ, ପ୍ରସାଦ ନେମା। ଗୁଟେ ଆନ। ଲଡ୍ଡୁ। ପଲା। ଅଙ୍କଲ ଆଇବେ ଏଖେନ୍, ମୋଟୁ ଅଙ୍କଲ। ପଲା ରେ। ବିଟୁ ତାର୍ ବାପାକେ ଦୌଡ଼ଉଥିଲା ଏଖେନ୍, ଘର୍ ନି ଢୁକବାର୍। ଗଲେ ସେ ଫିର୍ ସେ ଅଫିସ୍ ବେଲେ ଦୌଡ଼ଉଛେ। ହେ ଗାଇସ୍, ତ ଆମେ ଆସିଗଲୁନ, ଆଉ ବାବୁ ବି ଖାଇ ଖୁଆକି ସାରଲାନ। ସେ ଘରେ ବନେଇଥିଲି ଭାତ ନାଇଁ ଖାଏଲା, ଏଇ ଯେନ୍ ଆନିଥିଲୁ ଆମେ ସ୍କୁଲନୁ ପ୍ରସାଦ, ସେଟାକେ ଖାଏଲା। ଆଉ ମୁଇଁ ବି ଟିକେ ଭାତ ଖାଇଦେଲି। ଏମାନେ ତ ନୁହେଁ ଆସନ୍, ଲେଟ୍ ହେବା ଆଜି ବି ତାଙ୍କର୍। ତ ଏଇଟା ବାବୁ ଖାଇ ଖୁଆକି ସାରିକି ଏଇଟା ଖେଲୁଛେ। ଇହାଦେ 1:30 ବଜୁଛେ। ଆଉ 2, 2:30 ଆଡ଼କେ ଶୁଇବା। ସେ ତ ଆସୁ ହିଁ ନି ଥିଲା, ଏନେ ବସିକି ଲେଖା ପଢ଼ା କରିଥିଲାନ ତାର୍ ଷ୍ଟାର୍ଟ। ଆଉ ମା ବାପା କାହିଁ ଗଲେ କିଛି ତାର୍ ହୋସ୍ ନି, ସେ ଛୁଆମାନଙ୍କର ସାଙ୍ଗେ ଖେଲି ଭାଗିଥିଲାନ ଇଆଡ଼େ। ଛୁଆମାନେ ଏକଲା ହୋଇଯାଏସନ୍ ନା ଘରେ, ତ ସାଙ୍ଗ ଟିକେ ଦେଖଲେ, ଛୁଆ ପିଲା ଦେଖଲେ ଟିକେ ଖେଲବାର୍ କେ ତାକେ ବହୁତ ମନ୍, ଆସବାର୍ କେ ମନ୍ ନି କରେ। ସ୍କୁଲ ଯିବା ବେଲେ କେନ୍ତା କରବା କିଏ ଆନେ। ହଁ, ଆଦେ ବାବୁ କାନ୍ଦୁଛି, ଆସବ ହେଁ। ସେ ମୋଟା ଅଙ୍କଲ ଆସବ ହେଁ, ବାବୁ କାନ୍ଦୁଛେ। ମୁଇଁ ଭିଡ଼ିଓ କରିକି ପଠେଇଦେବି। ନି କାନ୍ଦବାର୍, ନି କାନ୍ଦବାର୍, ଏଖେନ୍ ନି ଆସବ। କାନ୍ଦୁଛି, ଆସବ। ଆସ, ଆସ ଅଙ୍କଲ, ଆସ। ଆସ ଅଙ୍କଲ, ବାବୁକେ ନେବ, ଆସ। ସେ ବି ଆସ କହୁଛି। କଣ ହେଲା? କାହିଁ ଯାଇଛୁ ବେଟା ଆମେ? କେନେକେ? କେନେକେ ବୁଲି ଯାଇଛୁ? ଟ୍ରାକ୍ଟର? କେଛି? ହଁ, ଗୁଦो ନମ୍ବର। ମୁନ୍ ଦେଖ, ମୁନ୍। ଆମେ ତଲୁ ବୁଲିକି ଆସିଗଲୁ, ଏବେ ବାବୁ ପାଠ ପଢ଼ବା ନା ବେଟା? ଏଟା କାଣା ଧନ? ଇଟା? ଆଉ ଇଟା? ଭେରି ଗୁଡ୍। ଇଟା? ବି। ବି। ଆଉ ଇଟା? ଛୋଟ ବି। Very good. ସେନୁ, ହେଲେ ଦେଖା। ନେକ୍ସଟ। ଇଟା? ଇଟା? ଗୁଡ୍। ଇଟା? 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 ହଁ, ଇଟା? ବଡ଼ ଏଫ୍। ଇଟା? ଛୋଟ ପି। ଇଟା, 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 ଇଟା ଦେଖ, ଇଟା। ଇଟା? କ୍ୟୁ। ଇଟା? କ୍ୟୁ। ଇଟା ବଡ଼ ଆର୍। ଇଟା? Very good. Guys, ଇହାଦେ ଟାଇମ୍ 9:10 ହଉଛି, ଆଉ ଇମାନେ ଏବେ ଆସୁଛନ୍, ମତଲବ ବାହାରଲେ ନ ନୁହେଁ ଆସନ୍। ବାବୁ ଇନ ଖେଲୁଛେ, ଖେଲି ଖେଲି ବୋରିଂ ହେଇଯାଉଛେ ଏକଲା। ମାନେ ଖେଲବାର୍ ତ ନି, ଜବରଦସ୍ତି ତାକେ ମୁଇଁ ଦେଇଛେଁ ଖେଲନା ଗାରା, ସେ ତ ଖେଲେ ହିଁ ନି ବିଲକୁଲ। କସମ ଖାଇ ଦେଇଛେ। ଏକଲା ବଇହା ହେଇଛେ, ଟିକେ ଧାରଲା, ତାର୍ ସିଲୋଟ୍ ଥି ଘରାଘୁରି କରଲା, ବୁକ୍ ମାନେ ସବୁ ପଢ଼ଲା, ଫିକି ଫୁକା ଦେଲା, ଆଉ ଏଇଟା ବସିଛେ ଇନ, ତାକେ ଦେଇଛେଁ ବୋଲେ ଖେଲନା ମାନେ। ଖାଏନି, ମୁଇଁ ତାର୍ ଲାଗି ଖିଚଡ଼ି ବନେଇ ଦେଇଛେଁ। ବୁଦ୍ଧି ଦେଖ। ବିଟୁ, କାହିଁ ବସିଛୁ ହେଟା? ହେଁ? କଣ? ବୁ ଦେବି? ମା ବୁ। ଘୁଁ। ଧର, ବାଜା ବଜା। ବିଟୁ ପାଖେ ଖେଲନା ହିଁ ନିନ, ସେ ନାଇଁ ଖେଲେ ବେଲେ। ଏଇଟା ଛୋଟ ବେଲେ ଯାହା କିନିଥିଲି, ହେଗୁରା ସବୁ ଅଛି। ଆଡ଼େ ଆନିମଲ୍ସ ମାନେ କାଣା କାଣା ଅଛି, ଚାର୍ ପାଞ୍ଚଟା, ବସ୍ ହେତ୍କି ହିଁ, ଆଉ ସେ କିଛି ଖେଲେନି। ଇଗୁରା ବି ନି ଛୁଏ, ବସ୍ ଇଟା ଛୁଇସି, ଇଗୁରା ଛୁଇସି, ବଲ୍ ମାନେ। ଆଉ ଇ ଭିତରୁ କିଛି ନି ଛୁଏ, ଅଧା ଫିକି ବି ଦେଲିନ, ଭାଙ୍ଗି ଭୁଙ୍ଗା ଯାଇଥିଲା। ତାକେ ଖେଲବାର୍ ଥି ବିଲକୁଲ ଇଣ୍ଟରେଷ୍ଟ ହିଁ ନିନ, ନା ଗାଡ଼ି ଖେଲବା, ନା କିଛି ଖେଲନା ଖେଲବା, ନା ମାନେ କିଛି କିଛି ନି ଖେଲେ ସେ, ତାର୍ ଇଣ୍ଟରେଷ୍ଟ ହିଁ ନିନ ବିଲକୁଲ ବି। ତାକେ ଜବରଦସ୍ତି ଦେଲେ ବି ସେ ନି ଖେଲେ। କି ନେ ଇଟା, ଇଟା ଧର୍, ଇଟା ଖେଲ୍ କହିଲେ ବି ସେ ନି ଖେଲେ। ଦେଖୁନ୍, ଫିକିଦେଲା। ନାଇଁ, ବାବୁ ନି ଖେଲେ ସେଟା। ହଁ, ଲାୟନ୍ ଖେଲ୍। ଆଉ ଇଟା ବାବୁର ଫାର୍ଷ୍ଟ ସୁଜ୍। ଇଟା ବାବୁ ଲାଗି ଆମେ ଫାର୍ଷ୍ଟ ଟାଇମ୍ ସୁଜ୍ କିନିଥିଲୁ। ଏତାର ଆଉ ଗୁଟେଟା କାହିଁ ଗଲା କିଆନେ। ବାବୁ ସାନ୍ ଥିଲା ବେଲେ ଇ ଫିସ୍ଟା ବହୁତ ଖେଲୁଥିଲା। ଇ ଗୁଟେ ହିଁ ଜିନିଷ୍ ସେ ଖେଲିଛେ ଜୀବନ ଥି ତାର୍ ଛୋଟ୍ ବେଲେ। ନାଇଁ ଫିକନ୍ ବେଟା, ଭାଙ୍ଗି ଯିବା। ହେ ତୁଇ ଛୋଟ ବେଲେ ଖେଲୁଥିଲୁ, ଜାନିଛୁ ତ? ଛୋଟ ବେଲେ ଖେଲୁଥିଲୁ ହେ ଫିସ୍ଟା, ଆଉ କିଛି ନି ଖେଲୁଥିଲୁ। ଏଇଟା ଦାଦା ଘରୁ ଆନିଥିଲା। Thank you, welcome. ଆଉ ଇହାଦେ ଟାଇମ୍ 12:15 ହେଲାନ, ଆଉ ବିଟୁକେ ନିଦ୍ ନିହା ଲାଗେ, ପେଣ୍ଟିଂ କରୁଛେ ଏଖେନ୍ ବସିକି। ଗାଇସ୍, ସ୍ଲେଟ୍ ଥି ABCD 1 2 ଲେଖି ସାରଲା, ଆଉ ଇହାଦେ ପେଣ୍ଟିଂ କରୁଛେ। ତ ଇ ଭିଡ଼ିଓଟା ଏଇନା ଏଣ୍ଡ କରୁଛେଁ। Bye bye, good night. ଭଲ୍ ଲାଗଲା ଯଦି ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। Tata, bye bye, good night.